ଆଜିର୍ ଆମେ କଥା ଲାଗମା ଯେ ଆମେ ପଶ୍ଚିମ ଓଡ଼ିଶାରେ ଆମର୍ ସ୍ୱାସ୍ଥ୍ୟ ବ୍ୟବସ୍ଥା ଲାଗି କେଁଥିଲାଗି ଆମେ ଏତେ ଅବସ୍ଥା ଭୋଗୁଛୁଁ। କଥା ହେସି, ଯେତେବେଲେ ପ୍ରାଇଭେଟେସନ୍ ହେଲା, ବୁର୍ଲାର ଏଜ୍ ଯେନ୍ ଆମେ ପ୍ରତ୍ୟେକ ଘରର୍ କଥା, ପଶ୍ଚିମ ଓଡ଼ିଶାର ଏଇ କଥା ଶୁନବାର୍ କଥା ଯେ ଆମେ ଯେନ୍ସି ବି ଜାଗାରେ ରହୁଛୁଁ, ପଶ୍ଚିମ ଓଡ଼ିଶାର ସମସ୍ତେ ଜାନିଛୁ ଯେ କେନ୍ସି ବି ଭଲ୍ ହସ୍ପିଟାଲ କେନ୍ସିନ ନିନ। ପଶ୍ଚିମ ଓଡ଼ିଶାରେ ପ୍ରାଇଭେଟେସନ୍ ଯେନ୍ଟା ବି ଅଛେ, ସେନ ଆମେ ପଇସା ଦେବାର୍ ଯୋଗ୍ୟ ନିନ। ଯଦି ଆମେ କୌଣସି ସରକାରର କାର୍ଡ ମାନେ ଯେନ୍ ଅଛେ, ସେ କାର୍ଡ ବି ନେଇକରି ଯିମା ବେଲେ ବି ସେ 5 ଲାଖରେ ପଇସା ଥିଲେ ବି ସେତୁଁ ସେ ଅଲଗ୍ ଅଲଗ୍ ଚିଜ୍ରେ ପଇସା ମାଗୁଛନ୍। ତ ଯେତେବେଲେ ଶିକ୍ଷା, ସ୍ୱାସ୍ଥ୍ୟ ଦୁଇଟା ଜିନିଷ୍ ଇମ୍ପୋର୍ଟାଣ୍ଟ ରହେସି କେନ୍ସି ବି ଦେଶର। ବିଦେଶରେ ଯଦି ଯେନ୍ କଣ୍ଟ୍ରି ମାନେ ଡେଭଲପମେଣ୍ଟ କଣ୍ଟ୍ରି ଅଛେ, ସେ କଣ୍ଟ୍ରି ମାନକେ ଶିକ୍ଷା, ସ୍ୱାସ୍ଥ୍ୟ ସବୁ ଫ୍ରି ଅଛେ। ଆଉ ସେଥିର୍ ଲାଗି ବୋଲିକରି ଆଜ୍ ଦେଶର ବ୍ୟବସ୍ଥା ଢାଞ୍ଚା ସେମାନଙ୍କର ଆଗକେ ବଢ଼ଲା, ତରକ୍କି କଲା। ଆଜ୍ ଆମେ ହେଥିର୍ ଲାଗି ତଲେ ଅଛୁ ଯେ ଆମର୍ ଶିକ୍ଷା, ସ୍ୱାସ୍ଥ୍ୟଟା ବେପାର ହେଇ ଚାଲୁଛେ। ଆଉ ଖାସ୍ କରି ବୁର୍ଲା ହସ୍ପିଟାଲ ପଶ୍ଚିମ ଓଡ଼ିଶାର ଗୁଟେ କେନ୍ଦ୍ରବିନ୍ଦୁ ଏ, କିନ୍ତୁ ସେନ ଭଲ୍ ବ୍ୟବସ୍ଥା ନିନ। କୌଣସି କିଏ ଯଦି MRI କି କେନ୍ଥିର୍ ଲାଗି ଯଦି ନମ୍ବରିଂ ବି କରବା ବେଲେ ବି ସେଟା କେତେ ଦିନ ବାଦ ରିପୋର୍ଟ ଆଏବା, ସଡନ୍ ବି ରିପୋର୍ଟ ନି ପାଏବା। ତାପରେ ଆମେ ବ୍ୟବସ୍ଥାକେ ଯଦି ଦେଖମା, ଆଗନୁ ସରକାର ମାନେ ବି ଥିଲେ, ଲେକିନ୍ ହେତେ ବି ଖରାପ ନି ଥେଇ, ମାନେ ଖରାପ ଥିଲା, ନି ଥେଇ ବୋଲି ତ ନି କହିପାରୁଁ, ଖରାପ ଥିଲା, କିନ୍ତୁ ତାର୍ନୁ ବି ଏବେ ଜହ ବଢ଼ିଗଲା। ତ କଥା ଉଠୁଛେ ଯେ କାଁ କରି ଏନ୍ତା ହଉଛେ? ଶିକ୍ଷାରେ ବେପାର ହେଲା, ପଇସା ଦେଇକରି ଛୁଆକେ ପାଠ ପଢ଼ାଲେ ଯେ ସେ ବି ଚାହେଁବା ଯେ ଦୁଇ ପଇସା କେନ୍ତା କରି ମୋର୍ ପୁଅ ଡକ୍ଟରଟେ ହେଲେ କମୋ ବୋଲିକରି। ତ ପ୍ରାଇଭେଟେସନ୍ ଗଭର୍ନମେଣ୍ଟରେ ଯଦି ସମସ୍ତେ ଥିତେ, ଗଭର୍ନମେଣ୍ଟର ସ୍କିମ୍ ଥିତା, ତ ଗଭର୍ନମେଣ୍ଟ ହିଁ ରହେତା ବେଲେ ସେଟା କାଣା ହେତା, ଡକ୍ଟର ଯେନ୍ଟା ବି ଯେତେ ବିନା ପଇସାରେ, ଆଉ ଏଇ ଯେନ୍ କ୍ଲିନିକ୍ ମାନେ ଖୋଲୁଛନ୍, ନର୍ସିଂ ହୋମ୍ ମାନେ ସବୁ ବନ୍ଦ ଯଦି ରହେତା ବେଲେ କୌଣସି ଡକ୍ଟର ମାନେ ସରକାର ଆନାଉନ୍ସମେଣ୍ଟ କରବାର୍ କଥା ଯେ କୌଣସି ଡକ୍ଟର ପଇସା ନେଇକରି ଟ୍ରିଟମେଣ୍ଟ ନି କରୁ। ମେଡିସିନ ଯେନ୍ ବିକ୍ରି ହଉଛେ, ସେ ମେଡିସିନ ବି ସବୁ ଫ୍ରି ରହୁ। ସେ ସବୁ ଜିନିଷ୍ ବ୍ୟବସ୍ଥାରେ ଯେବ୍ ତକ୍ ନି ହେବା ବେଲେ ଆମର୍ ଅବସ୍ଥା ସେଟା ଦୂର୍ ନି ହୁଏ। ଆଉ ଇ ଯେନ୍ ବେପାର ଚାଲିଛେ, ଇଟା ଆଗ୍ଲୁ ଇଂରେଜ ଶାସନର ଗୁଟେ ଡବଲ ପାର୍ଟ ଅଫ we, ଯେନ୍ଟା ଏବେ ବି ଆମେ ସେଇଟା ଭୋଗୁଛୁ। ଯେନ୍ତା ଆଗ୍ଲୁ ବି ଟ୍ୟାକ୍ସ ଦଉଥିଲା, ଆଗ୍ଲୁ ବି ଯେନ୍ତା ଜୁଲୁମ ଥିଲା, ସେଇ ଜୁଲୁମ ଚାଲିଛେ। ଲୋକ୍ ସଚେତନ ହେବାର୍ କଥା। ପଶ୍ଚିମ ଓଡ଼ିଶାରେ ସମ୍ପତ୍ତିର କମି ନିନ, ସମ୍ପତ୍ତି ଭରିଛେ। ରାଜସ୍ୱ ଜହ ଦଉଛୁଁ ଆମେ ପଶ୍ଚିମ ଓଡ଼ିଶାର ଲୁକେ, ଜହ ଖଣିଜ ସମ୍ପଦ ଅଛେ, ଜହ କମ୍ପାନୀ ଅଛେ, CSR ପଇସା, DMF fund ସବୁ ଭରିଛେ, କିନ୍ତୁ ସବୁ ଗଲତ ତରିକାରେ ସମସ୍ତେ ଖାଇ ଦଉଛନ୍। ତ ଆମର୍ ଲୋକ୍ ଯଦି ସଚେତନ ନି ହେବେ, ଲୋକ୍ ଯଦି ଜାଗୃତ ନି ହେବେ, ଯେନ୍ଥିର୍ ଲାଗି ଆବାଜ ନି ଉଠାବେ, ଲଢ଼େଇ ନି କରବେ ବେଲେ ଏଥିର୍ ଲାଗି ମାନେ ଇଟା ସୁଧରେନି। ଏନ୍ତା କରି କରି ଚାଲତେଲ୍ ଯିବା, ବଢ଼ତେଲ୍ ଯିବା, ଆହୁରି ଲୋକ୍ ମାନେ କୀଟ ପତଙ୍ଗ ଲେଖା ମରତେଲ୍ ଯିବେ। ଇଟା ମାନେ ଆଗକେ ବଢ଼ତେଲ୍ ଯିବା। ଲୋକ୍ ଯଦି ଆଗକେ ନି ଆସବେ, ଏନ୍ତା ଅବସ୍ଥା ଆମେ ଦେଖମା। ଆଶା କରୁଛୁଁ ଯେ କମ୍ ସେ କମ୍ ଲୋକ୍ ସଚେତନ ହଉନ୍, ଜାଗୃତ ହଉନ୍। ଲୋକ୍ ଆଜକାଲିର୍ ଜମାନାରେ ଯଦି ଆମେ ଭଲ୍ କଥା କହେମା, ଭଲ୍ ଜିନିଷ୍ ଯଦି ବତାମା ଲୋକଙ୍କୁ, ସେ ଭିଡିଓ ନି ଦେଖନ୍। ବେକାର ଜିନିଷ୍, ଯେନ୍ ଜିନିଷଟା ଯେନ୍ତୁ ଲୋକଙ୍କୁ ଏଣ୍ଟରଟେନମେଣ୍ଟ ଲାଗବା, ଯେନ୍ଟା ଗୁଟେ କିନ ଝମେଲା ମାରପିଟ ହଉଛନ୍, ହେନ୍ତା ଭିଡିଓ ଦେଖବେ। ତ ଇ ସବୁ ଜିନିଷ୍ ଆମକୁ ଖରାପ କଲା। ଆମର୍ ସାମାଜିକ ପରିବେଶ ଠିକ୍ ନାଇଁ, ଶିକ୍ଷାର ଅଭାବ, ଯେନ୍ଥିର୍ ଲାଗି ତ ଲୋକ୍ ସଚେତନ ଯଦି ନି ହେବେ, ଆଗାମୀ ଦିନରେ ଆମେ ହିଁ ଭୋଗମା, ସେମାନେ ହିଁ ଭୋଗବେ। ଏତ୍କି କହେମି। ଜୁହାର, ଜୟ ମା ସମଲେଇ, ଜୟ କୋଶଲ।